Happy birthday to you, happy birthday to you, happy birthday dear ମଉସାଜୀ, happy birthday to you. Happy birthday, ବଡ଼। ଆରେ, ରେକର୍ଡ ହଉଛି ସବୁ, ପ୍ଲିଜ୍। Happy birthday, ବଡ଼। ଆରେ, ହାତ ତ ରାପି ଖୁଏଇ ଦେବା ସେ। ରାପି ତ ଦେବ ଆଉ। ତ ଷ୍ଟପ୍ କରିନି ଭିଡିଓ। କେକ୍ ଗୁଟେ କାଟି ନି ପାର। ଧରି ନି ହେବା। ଲେପି ଦିଅ। ଫୋନ୍ କରବ ମତେ ବୋଲୁଥିଲେ, ଫୋନ୍ କରି ଶୋଇ ପଡ଼ିଛି। ଦିଦି ମାନକେ ଦିଦି ଭଲ୍ ନାଇଁ। କାଁ ହେଲା ନିଖୁ? ଓହୋ, ୟୋଗା ଜୁସ୍। ହଁ। ତ ଦେଖିଲେ ତ ଆପଣମାନେ, ଆଜି ଇମାନଙ୍କର ବାର୍ଥଡେ ଅଛେ ବୋଇଲେ ଏଇଟା ଆମେ ସେଲିବ୍ରେଟ କଲୁ। ଦେଖ ଟିକେ, ତମର ମୁହଁ ଟିକେ ଦେଖ। ତ ଏଇନା ମତେ ବି ଲାଇଟ୍ ହେଇଥିଲା। ତ ଆମେ ଲୁପୁକେ ଟିକେ ମିସ୍ କଲୁ, ଲୁପୁ ନେଇ ନ। ଲୁପୁକେ ଟିକେ ମିସ୍ କଲୁ। ବାକି କିଛି କଥା ନାଇଁ, କାଲି ଲୁପୁ ପହଞ୍ଚି ଯିବା ଏନକେ। ଆଉ ମଜା ଲାଗଲା, ଏମାନକେ ସରପ୍ରାଇଜ ଦେଲୁ, ଏମାନେ ଜାନି ନାଇଁ ଥାଇ। ମୁଇଁ ତ ବିଲକୁଲ ଜାନି ନାଇଁ ଥାଇ, ଏମାନେ ସରପ୍ରାଇଜ ପ୍ଲାନ୍ କରିଥିଲେ। ଜାନି ନାଇଁ ଥାଇ, ବାକି ମଜା ଲାଗଲା। ତ କାଲକେ ଦେଖମା କାଣା କାଣା କରୁଛୁ, ଆପଣ ମାନକେ ସବୁ ଜଣାମୁ। ବାଏ। ଏଟା କେନେ ଅଛେ? ବମ୍ବେ ଫ୍ୟାସନରେ ଅଛେ। କେନେ ଗିଫ୍ଟ ଖୁଲୁଛୁ ଦେଖ। ଆରେ, ଏଟା ଗିଫ୍ଟ ଖୁଲୁଛୁ। ତ ଆଜି ମୋର ବର୍ଥଡେ ଆଏ, ତ ତାର ଖୁଲ ହୋ, ଖୁଲ। ମିଲିଛେ। ଖୁଲ ନ, ଦେଖମା। Don't know. Watch. Maybe. Watch. Maybe. Not sure. ନା, ମତେ ୱାଚ୍ ଏନ୍ତା ଲାଗୁଛେ। ତାର ଭିତରେ ମ୍ୟାଡମ୍ କାଣା ଭର୍ତ୍ତି କରିଛନ୍? ମୋର ଅନ୍ଦାଜ ସହି ତ ନାଇଁ ନ? ଚାଲ, ପରେ ଫଟୋ ଉଠାବ। ମୁଇଁ ଭ୍ଲଗ୍ କରୁଛେଁ, ଚାଲ। ହଁ, ହଁ। କାଣା ଭାଇ, ଏସି ନି ଚଲବାର୍ କେଁ? ଏଟା ସଫା ଅଛି। ଟିକେ, ଟିକେ, ସାଇଡ୍, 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 side. ପଚରା ତ। ଅଶୋକ ଚାଲୁଛେ କି? ଖରାପ ଅଛି। ହେଲେ କେନ୍ ଆଡ଼େ ବସ? ଏସି ବନ୍ଦ ଅଛି, ଏସିଟା ଖରାପ ହେଇଛି, ବୁଝିପାରୁଛୁ? ମାନେ ଆପଣ ଯିବେ ବସିବ ଆପଣ। କରିଦେ, ଇଆଡ଼େ ଦେ। କେକ୍ ତରଲି ଯିବା, କାଟ ତାକେ। Happy birthday to you. Happy birthday, dear Mosaji. Happy birthday to you. ଅଟକୁ। ତାକଲି ଆରେ। तुम्हारी मम्मी? तुम्हारी मम्मी कहाँ है? चल, चल। ମା। କିଏ ହେ ଲୋକଟା ଦେଖ। ନିଜର ଘର ଭଳିଆ ଭାବିବେ। ଚାଲ। ଏ ବହିନ, ରାଜ ଚୁଟି କେନ୍ତା ହେଇଛି ତୁମର ଗାଲେ? ଏଟା ତ ଲାଗୁଛି କାଣା। ଭଲ ଲାଗୁଛି ଯେ। ମୋବାଇଲରେ ଭଲ ଲାଗୁଛି। ଭଲ ଲାଗୁଛି। କେନ୍ତା ଲାଗଲା ମୋର୍ ଆଜିର ଭ୍ଲଗ୍? ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିନେବେ। Thank you.